ସୁସ୍ୱାଗତମ୍ ହଗମୁତମ୍ ନମସ୍କାର। ଦେଖିପାରୁଛ ତ, ଇଟା ଆମର୍ ଉଷର ବେଡ଼ି। ଆଜିର ସୁହାନା ମୌସମକେ ଦେଖିକରି ଆମର୍ ଘରେ ରନ୍ଧା ଅଛେ ମାଖନ୍ ତୁନ୍। ଜହ୍ନି ଆଏଗା। ଆଉ ଇଟା ହେଲା ମାଖନ୍ ପତର୍, ଆଉ ଇଟା ହେଲା ମାଖନ୍ ଫୁଲ୍। ଆଦରେ ବୁଆ, ଆମର୍ ଉଷଦ ବେଡ଼ି ରୁଷିଛେ ଗୋ। ବାବୁ। मगर क्यों? ଡ୍ରେସ୍ ଲାଗି ଗୋ, ଡ୍ରେସ୍ ଲାଗି। ଡ୍ରେସ୍ ମଗେଇ ଦେଲା ପରେ ଦେଖ, ଉଷଦ ବେଡ଼ିର ଉଷଦ କହଲେ ନି ସରି। ଇସ୍, यहाँ कुछ तो गड़बड़ है रे दया। ମୁଡ଼ି ବାବା, ଖୁରିକିନା ମଜା। ଖୁରିକିନା ମଜା ଦେଖିକରି ମୋକେ ଭୋକ୍ ସୋସ୍ ଲାଗିଗଲା ରେ ବୁଆ। ଆରୁ ଦେଖା ଦୁଖି ନେଇ ରେ ବୁଆ। ଭାତ୍ ଥାଲି କାନି କରି ଗିଲି ଦେନି ଗଟ୍ ଗଟ୍। ଗିଲି ସାରଲା ପରେ ଆମର୍ ମିଟୁକେ ଦେଇଦେନି ଜାମ୍ ଗୁଟେ, ସେ ଖାଇଦେଲା ଫଟ୍ ଫଟ୍। ଆଜିର୍ ଲାଗି ଏତ୍କି, ଦେଖା ହେମା ଆଉ ଗୁଟେ ମିନି ବ୍ଲଗ୍‌ରେ। ଟାଟା, bye bye.